ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ସସ୍ମିତା ମେହେର ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆଜି ଇଟା ଆମେ ବହୁତ ଦିନ ପରେ ମୁଇଁ ମୋର୍ ମା ଘର ଆସିଛେଁ। ଆଉ ଆଜି ଆମର୍ ମ୍ୟାରେଜକୁ 3 ଇୟର ପୁରଲା। ତ ଆଜି ଆମେ ମୋର୍ ମ୍ୟାରେଜ୍ ଆନିଭର୍ସରୀ ସେଲିବ୍ରେଟ୍ କର୍ମା। ଆଉ ଇଟା ଆମର୍ ନିନି ଦେଖନ୍, ଖେଲୁଛେ ବେଲୁନ୍। କାଣା କରୁଛୁ ଧନ? ନା, ବେଲୁନ୍ ଫୁକା ଫୁକି ଚାଲିଛେ। ଆଉ ଏଟା ଆମର୍ ଚୁଟକି ବେଲୁନ୍ ଫୁକୁଛେ। ଏଇଟା କଣ କିରି ସାରନୁ। ଆଉ ଏ ଫୁକମା। ଧର। ଦିଅ। ପିଜୁ ଧନ କାଇଁ ଗଲା? ଆଉ ଇନ ଏତେ ତଲେ ଅଛେ। କର୍ମା। ଇନ ଏତ୍କି ବେଲୁନ୍ ରେଡି ଆମର ହେଲା। ୟେଲୋ କଲର କମ ଅଛି। ଏ ଢୁ ପଡ଼ିଛି ରେ। ହାଇ କରିଦିଅ। ହାଇ ଫ୍ରେଣ୍ଡସ୍। Good evening. Good evening. ଜୁହାର। ଜୁହାର। ସବସ୍କ୍ରାଇବ କରିଦେବ। ଲାଇକ୍ କରିଦେବ। ଲାଇକ୍ କରିଦେବ। ସେୟାର କରିଦେବ। ସେୟାର କରିଦେବ। ଆମର ବେଲୁନ୍ ଇଟା ସବୁ ରେଡି ହେଇଗଲା। ଦେଖୁନ୍, ଇନ ଡେକୋରେସନ୍ କରିଛୁ। ଆଉ ଏବେ କେକ୍ କାଟମା। ରାତି ଟିକେ ଟିକେ ହେଇଗଲା ନା, ଆଉ ଇଟା ଆମର ଡେକୋରେସନ୍ ବି ସରିଗଲା। ଦେଖୁନ୍, ଏନ୍ତା କିନା ଆମେ ଡେକୋରେସନ୍ କରିଛୁ। ଆଉ ଏବେ ଟିକେ ପରେ କେକ୍ କାଟମା। ଆଉ ଇଟା ଆମର ଏବେ କେକ୍ କଟିଂ ସରିଗଲା। ଆଉ ଏବେ ଏ ଚୁପ୍ ରହ। ଆଉ ବହୁତ ଭଲ ଲାଗଲା ଏଇନା, ସବୁ ଛୁଆମାନେ ଆସିଥିଲେ, ପୁରା ଖୁସି ହେଇଥିଲେ। ଆଗରୁ ସେମାନେ ଆସିକିନା ସବୁ ବେଲୁନ୍ ମାନେ ଫୁକାଫୁକି କରିଥିଲେ, ସବୁ ରେଡି କରିଥିଲେ। ଆଉ ଏଇଟା ଆମର କେକ୍ କଟିଂ ସରିଲା, ଆଉ ଏଇଟା ଖୁଆଖୁଇ ଚାଲିଛି। ହଁ, ଏଇଟା ଦେଖନ୍, ଏଇଟା ଆମର ବୁଢ଼ା ଦାଦା, ଏଇଟା ଆମର ନିନିକେ ଖୁଆଇ ଦଉଥିଲା, ଆଉ ସେ ଖାଇଦେଲା। ଏଇଟା ମୋର ମା, ବହୁତ ଭଲ ଲାଗଲା ଏଇନେ। ଆଉ ଏଇଟା ମୋର ମା ଏ। ଆଉ ଇଟା ମୋର୍ କେକ୍ କଟିଂ ସରଲା ପରେ ଇଟା ଆମର୍ ବେଲୁନ୍ ଫଟାଫଟି ଚାଲିଛେ। ଦେଖୁନ୍, ଏଇଟା ଛୁଆମାନେ ବେଲୁନ୍ଟା ନାଇଁ ଫଟାଲେ, ତାପରେ ଆମେ ଫଟେଇଥିନୁ, ବହୁତ ଭଲ୍ ଲାଗଲା। ଆଉ ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗଲା ବେଲେ ଲାଇକ୍ଟେ କରିଦେବେ, ଆଉ ଚ୍ୟାନେଲ୍ରେ ଯଦି ନୂଆ ଥିବେ ସବସ୍କ୍ରାଇବ୍ କରିବେ। କେନ୍ତା ଲାଗଲା ଯେ କମେଣ୍ଟରେ ବତାବେ।